ସୋ ହେଲୋ ଗାଇସ୍, ସମସ୍ତଙ୍କେ ମୋର୍ ଜୁହାର। କେନ୍ତା କେନ୍ତା ଅଛ ସଭେ? ମୁଇଁ ତ ବହୁତ ଭଲ୍ ଅଛେଁ। ଆଉ ଦେଖ, ରେଡ଼ି ଫେଡ଼ି ହେଇକିରି ବାହାରି ଗଲିନ ମୁଇଁ। କାହିଁ ଯିବାର୍ ଲାଗି ଯେ ଚଲ ତୁମକେ ମାନକେ ଆଘେ ଦେଖାବି। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆର୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତ ଚଲୋ ଯିମା। ଏଟା ଦେଖ, ମୋର୍ ଭଞ୍ଜା, ମୋର୍ ଲୋକ୍ ତ କାମ୍ କରି ଯାଇଥିଲା ବେଲେ ମୋର୍ ଭଞ୍ଜାକେ ନଉଛେଁ ଏଟା। ଆଉ ଆମର୍ ଗାଡ଼ି ଥି ତେଲ୍ ସରି ଯାଇଥିଲା ବେଲେ ଠେଲି ଠେଲି ଗାଡ଼ିକେ ନଉଛୁଁ। ଆଉ ଏଟା ଦେଖ, ଦୁକାନେ ଏଖେନ୍ ତେଲ୍ ଭରମୁ। ଏଟା ଦାଦାର ତାର୍ ଫେବ୍ରିକେସନ୍, ତ ଏଟା ଏଖେନ୍ ତେଲ୍ ଭରଲୁ। ଆଉ ଏଖେନ୍ ଆମେ ଏନେ ଯିମୁ। ତ ଚଲ ଦେଖାବି ତୁମକେ ଆଗକେ କାହିଁ ଯାଉଛେଁ ଯେ ମୁଇଁ। ତ ଏଇଟା ବାହାରି ଗଲୁ ଟିକେସର୍ ଭଞ୍ଜା ଆଉ ସଙ୍ଗେ ଆମେ ଦୁଇଟା। ତ ଏଇଟା ଦେଖ, ଆମର୍ ମୁଡ଼ା, ଆଉ ଏଇଟା ଯାଉଛେଁ ମୁଇଁ। ଇଟା ହେଲା ସେ ପଡ଼ା, ଆମର୍ ପଡ଼ା କହ ତ, ଆମର୍ ସେ ପଡ଼ା। ଏଇଟା ଜାମମାଲ ରାସ୍ତା। ତ ଏଇଟା ଦେଖ, ଜାମମାଲେ କେତେ ପାଏନ୍ ଭରିଛେ ମୁଡ଼ାଥି। ଏଇଟା ଜାମମାଲର ME school, ଆଉ ଇଟା ହେଲା ଜାମମାଲର ପଞ୍ଚାୟତ, ଆଉ ଇଟା ହେଲା ଜାମମାଲର ହାଇସ୍କୁଲ। ଦେଖ, କେନ୍ତା ଭୂତ ବଙ୍ଗଲା ଲେଖା ଲଟା ଗୁରା ହେଇଯାଇଛେ ବାହାର୍ ଦି। ତ ଏଇଟା ଦେଖ, ମୁଇଁ ଫିର୍ ଚୁଟି ଏଇଟା ଟିକେ ଛାଡ଼ି ଦେଇଥିଲି ବି, ଫୁର୍ ଫୁର୍ ଉଡୁଥିଲା ବେଲେ ଖୁବା କରିଦେଲି। ଆଉ ଏଇଟା ବାହାରି ଗଲୁ ଜାମମାଲ ଛକ୍। ଜାମମାଲ ଛକ୍ ନୁ ଏଖେନ୍ ଯିମୁ ଆମେ ଝରିଆବାଲ ରାସ୍ତା ଥି। ତ ଏଇଟା ଦେଖ, କୁକେରମାର ତାର୍ ପୁଲିଆ, ଏନେ କୁସୁମ ଗଛ ଗୁଟେ ଅଛେ, ଆମେ ଖାଉଥିଲୁ। ଆଉ ଏଇଟା ସ୍କୁଲ କୁକେରମାର, ଏଇଟା ଆମେ ବାହାରି ଗଲୁ ପୁରା ଛକ୍କେ। ତ ଯାଉଛୁଁ ଝରିଆବାହାଲ, ଆଉ ଏଇଟା ଝରିଆବାହାଲର ପୁରିଆ। ତ ଝରିଆବାହାଲ ପୁରିଆ ନୁ ପାର୍ ହେଇକିରି ଏଇଟା ଦେଖ, ଲାଇନ୍ ବାଲା ଘର୍ କାଏଁ କହେସନ୍ ଯେ ତ ମୁଇଁ ଭଲ୍ କରି ଜାନେନି। ତ ଏଇଟା ଦେଖ ହସ୍ପିଟାଲ ଝରିଆବାହାଲର, ଏଇଟା ବଲଦ ବଜାର। ଆଉ ପହଞ୍ଚି ଗଲୁ ଆମେ ଝରିଆବାହାଲ। ତ ଝରିଆବାହାଲ ନୁ ବସ୍ ଆଇଲା ହେଲେ ମୁଇଁ ଯିବି। ତ ଏଇଟା ଦେଖ ଦୀପାଞ୍ଜଳି ବସ୍। ଏକ୍ଚୁଆଲିରେ ମୁଇଁ ଯାଉଛେଁ ମୋର୍ ଦିଦି ଘର୍। ତ ବସ୍ ବସି ପକାଲି ଆଉ ବସ୍ ବସଲି ଆଉ ଭିଡ଼ିଓ ନି ବନେଇ। ତ ଏଇଟା ବସ୍ ନୁ ଉତରଲି ଆଉ ଭିଡ଼ିଓ ବନଉଛେଁ ଦିଦି ଘର୍ ଯିବାର୍ ଲାଗି। ତ ଏଇଟା ମୁଇଁ ଯାଉଛେଁ ଏକଲା ଚାଲି ଚାଲି। ଦେଖିପାରୁଥିବ ନା ବଜାର ବସେ ଦିଦି ଘର୍ନେ। ଆଉ ଏଇଟା ଦେଖ, ମୋର୍ ଦିଦି ଘର୍ ପହଞ୍ଚି ଗଲିନ କହ ତ। ଏଇଟା ଦେଖ, ମୋର୍ ଦିଦିର ତାର୍ ଆଈ ଶାଶ୍। ତ ଜୁହାର ଟିକେ କରିଦେଲି ଆଉ ଗଲି। କାଁ କରୁଛନ୍ ଦୁହି ମା ବେଟି ଦେଖମା। ତ ଦେଖ, ପସରା ଭରିଛନ୍। ଆଉ ସେ ଆମର୍ ନନୀ ଦେଖ କେନ୍ତା କରୁଛେ ଯେ, ଓଃ, ଲୁକି ପକଉଛି ରେ। ତ ଏଇଟା ଦେଖ ନି ବୁଲଛନ୍। କେନ୍ତା ବାଲା ଟିକେ ଦେଖ ତ। ଓହୋ। ମଖେଇ ଦେବି? ମଖେଇ ଦେବୁ କହେଲା ଆମର୍ ନନୀ ବେଲେ କେନ୍ ଚାଲ। ତତେ ମଖେଇ ଦେବି, ମାଖିଛେ ତାର୍ ମାନୁ ଯେ ତତେ ପସନ୍ଦ ନି ଲାଗବାର୍। ତ ନାଚି ଡିଗି ପକଉଛେ ମୁଇଁ ପହଞ୍ଚିଲି ବେଲେ। ତ ଏଇଟା ମତେ ମଖେଇ ଦେବୁ କହେଲା ବେଲେ ମୁଇଁ ମଖେଇ ଦଉଛେ। ଖାପନି ହେ। ତାର୍ ଆବାଜ ଫିର୍ ବଦଲି ଯାଇଛେ, ତାତେ ଜର ଧରିଛେ ଯେ। ତ ଏଇଟା ମୁଇଁ ମଖେଇଦେଲି ଟିକେ କଲର୍ କୁଲାର୍ କରି କୁମ୍ କୁମ୍। ଆଉ ସେ ଖୁସି ହେଇଛେ ଆଉ କେନ୍ତା କଥା ଲାଗୁଛେ ଦେଖ। ତ ମତେ କେନେ କେନେ ମଖେଇ ଦେ କହୁଛେ, ମୁଇଁ ହେନେ ହେନେ ମଖେଇ ଦେଇଛେଁ। ଦେଖ କେନ୍ତା ଦିଶୁଛେ ଯେ। ଏଖେନ୍ ଟିକେ ମୁଇଁ ହସି ଦେଲି, ମତଲବ ସୁନ୍ଦର ଦିଶୁଛେ ବେଲେ ଟିକେ ହସି ଦେଲି ବେଲେ କିନି ସେ ମତେ ଭଲ୍ ନି ଦିଶବାର୍ କହେଲା ଆଉ ପୁଛି ଦେଲା। ଦେଖ ମୁହଁକେ କେନ୍ତା କରିଦେଲା। ତ ମୁଇଁ ନେଇ ଦେଇଥିଲି ତାର୍ ଲାଗି ସନ୍ ପାପଡ଼ି, ତ ସେ ସନ୍ ପାପଡ଼ି ଖାଉଛେ। ଆଉ ତାର୍ ସନ୍ ପାପଡ଼ି ଖାଉଛେ, ଏଇଟା ଦେଖ। ଏକଲା ବସଲା ଆଉ। ତ ଏଇଟା ଦେଖ, ମୁଇଁ ବି ପହଞ୍ଚି ଯାଇଥିଲି। ଆଉ ଟିକେ ତାତେ ଗେଲ ବି କରିଦେଲି। ଆଉ ସେ କେନ୍ତା ଖାଉଛେ ଦେଖ, ପାଞ୍ଚ ଛଟା ଆଙ୍ଗୁଠିକେ ଢୁକେଇକିରି ମୁହେଁ। ତ ଦେଖ, ମୋର୍ ଦିଦି କୁକୁରାକୁ ଦଉଛେ, କୁକୁରା ଢୁକି ଯାଇଥିଲା ଘରେ। ତ ନନୀକେ ଚେୟାର୍ ଘିନି ଦେଇଥିଲା, କାଏଁ କିଏ ଘିନିଦେଲା କହିଲେ, ମା ଘିନିଦେଲା କହେଲା। ଆଉ ସେ ଆସିକିରି ମୋର୍ ପାଖେ ବସୁଥିଲା। ମୁଇଁ ବି ଟିକେ ଭିଡ଼ିଓ ବନଉଥିଲି, ତାହାକେ ଫେର୍ ଟିକେ ଲାଜ୍ ଲାଜ୍ ଲାଗୁଥିଲା ଆଉ ସେ ଖାଲି ଲୁକୁଥିଲା। ଦେଖ, ଲୁକିଦେଲା। ଆଉ ତାର୍ ବାଦ୍ ତତେ ଜର୍ ଧରିଥିଲା, ମୁଇଁ ଦେଖି ଯାଇଥିଲି ବେଲେ ଦେଖ କେତେଟା ମେଡ଼ିସିନ୍ ତାର୍ ଲାଗି, ଛଅଟା। ତ ଏଇଟା ତାର୍ ଆଇନେ କୁଲେ ଶୁଇ ଦେଇଛେ। ଆମେ ତାତେ ଠକି ଠକିକିରି ଚକୋଲେଟ୍ ଦେବି ବେଟା କହି କହିକିରି ତାହାକେ ଉଷୋ ଖୁଅଥିଲୁ। ସେ କାନ୍ଦୁ ବି ଥିଲା ଆଉ କାନ୍ଦି କାନ୍ଦିକିରି ଉଷୋ ଖାଉଥିଲା। ତ ମୁଇଁ ମୋର୍ ଦିଦିର୍ ନାଇଟି ପିନ୍ଧିଦେଲି। ଆଉ ଦେଖ, ତାପରେ ମୁଇଁ ଦର୍ପଣ ନେକେ ଗଲି ବେଲେ ସେ ବି କେନ୍ତା ଦର୍ପଣ ଯାଉଛେ। ତ ଜମେଇ ଦେଇ ଯିମା କହିଲୁ ଆମେ ଦୁହି ନନା ଭାଞ୍ଜି ଆଉ କଥା ଲାଗନୁ। ତ ଏଇଟା ଆମର ଦେଖ ନନୀ କେନ୍ତା ଝୁଲି ହଉଛି, ତାର୍ ଝୁଲନା ବନେଇ ଦେଇଛନ୍ ବେଲେ ସେ ମସ୍ତ ଝୁଲସି, ଘରେ ବସିଥିସି ବେଲେ ଖେଲସି। ଦେଖ, ତାହା ନନୀ ଗୁଟେ ବି ହେଇଥିଲା, ତ ଆମର୍ ସଙ୍ଗେ ଯିବି କହୁଥିଲା, ତ ଆମେ ନେଇ ନେଇ ତାତେ। ତ ଗାଡ଼ି ଇଟା ଏଖେନ୍ ଆମେ ବାହାରିଛୁଁ ଦୁହି ନନା ଭାଞ୍ଜି ଜମେଇ ଦେଇ ଯିବାର୍ ଲାଗି। ତ ଚଲୋ ଦେଖାବି ତୁମକେ। ଦେଖ, ସେ କେନ୍ତା ଝୁଲି ହଉଛି। ଇଟା ତାପରେ ଚପଲ ପିନ୍ଧଲା ଆଉ ଆମର୍ ସଙ୍ଗେ ଯିବି କହୁଛେ ଯେ ଆମେ ତାଙ୍କେ ନିନୁ ବୁଲଛୁଁ। ଏବେ ଦେଖ, ବାହାରିକିରି ସେ ଆଘନୁ ରେଡ଼ି ହେଇଯାଇଛେ। ଝୁଲା ଝୁଲି ଧରିକିରି ବାହାରୁଛନ୍ ମୋର୍ ମାଇଁ ଆଉ। ତ ଇଟା ଯିମୁ ଗାଡ଼ିଥି କହିଲି ବେଲେ ସେ ଫେର୍ ଘୁଚିକିରି ପଲେଇ ଯାଉଛେ, ମୁଇଁ ଫେର୍ ଯିବି ବୋଲୁଛେ। ତ ଇଟା ଆମେ ଜମିଥି ପହଞ୍ଚି ଗଲୁଁ, ଭିଡ଼ିଓ ତ ନି କରି। ଆଉ ଇଟା ଦେଖ, ଧାନ୍ କେନ୍ତା ହେଇଛେ। ଲୋକମାନେ ତ ଇଟା କାଏଁ ଫୁଲ୍ କହେସନ୍ ଯେ କହେବ ତ ମତେ ଟିକେ, ମୁଇଁ ତ ଜାନିନି। ଯାଉଛୁଁ ଜମେଇ ଜମେଇ। ତ ଜମିଥି ପହଞ୍ଚି ଗଲୁଁ, ଇନେ ଆମର୍ ଚପଲ ଗୁରା ରଖିଦେଲୁଁ ଆଉ ଆମେ ଇଟା ବାହାରିଲୁଁ ଜମିନ୍ ତଲକେ। ଦେଖ କେତେ ଲେଖା ପାଏନ୍ ହଉଛେ ପୁରା। ତ ଇଟା ଦେଖ, ପହଞ୍ଚିଛେଁ ମୁଇଁ। ଆଉ ପାଏନ୍ ଦେଖ କେତେ ଆଣ୍ଠୁ ତକର୍ ହେଇଛେ। ଆଉ ମୁଇଁ ଏକ୍ଚୁଆଲି ଯାଇଥିଲି ଶାଗ୍ ତୁଲି, ଇଟାକେ ତ ଆମର୍ ଦି କଣାଦରି ଶାଗ୍ କହେସନ୍, ତୁମର୍ ଦି କାଏଁ କହେସନ୍ ଯେ ଟିକେ ବତାବ। ଖରା ବହୁତ୍ ଦଉଥିଲା ବେଲେ ଗମଛା ଗୁମଛିକେ ଭିଡ଼ି ହେଲି, ଶାଗ୍କେ ମୋବାଇଲ୍କେ ରଖିଦେଲି। ଦେଖ କେତେ ଶାଗ୍ ତୁଲିନ। ତ ତୁଲି ତୁଲା କିରି ମୁଇଁ ବାହାରି ଗଲି, ଏଇଟା ଏନେ ମୋଡ଼େଇ ଦେଲି। ଆଉ ଦେଖ କେନ୍ତା ଗଦୁଛେ, ଦେଖ କେନ୍ତା କାଲିଆ ହେଇଯାଇଛେ। ତ ମାଇଁ ମାନେ ଆଏବେ ଏଖେନ୍, ତ ଆଉଥିବେ ହେଦି। ତ ମୁଇଁ ଇଟା ଦେଖ ଏନେ ଝୁରିକେ ନେମା କହେଲେ ବେଲେ ଝୁରିକେ ତାଙ୍କର୍ ଥି ଝାରଲି ଦେଖ। ଆଉ ଦେଖଲି ଯେ ସବୁ ଡେଣୁ ମାଛ୍। ମୁଇଁ ତ ଖାଏନି, କିଏ କିଏ ଖାଏସ ଯେ କମେଣ୍ଟ କରବ। ଆଉ ଇଟା ଦେଖ, ମାଛ୍ ଦେଖୁଛେ, ଡେଗି ଦେଇଥିଲା ଫୁତୁକିରି। ତ ଇଟା ଦେଖ, ଝୁଲାଥି ଶାଗ୍ ଆଉ ମାଛ୍ ଧରିକିରି ଆମେ ଚାଲନୁ ଘର୍ ନୁ ନଣା ଭଞ୍ଜି। ତ ଦେଖିପାରୁଥିବ, ଇଟା ସ୍କୁଟି ଥି ଯାଇଥିଲୁ। ତ ଇଟା ଝୁଲା ଝୁଲି ଧରିକିରି ବାହାରି ଗଲେ। ବାହାରିକିରି ଘରେ ଫେର୍ ରେଡ଼ି ରୁଟା ହେଇକିରି ଶାଗ୍କେ ଜୁଗୁରି ଜୁଗୁରା କରି ଖାଇ ଖୁଆକିରି ମୁଇଁ ଆମର୍ ନନୀକେ ଦେଖ ତ କେନ୍ତା କାନ୍ଦୁଛେ। ତ ମତେ ନେଇ ଛାଡ଼ିଥିଲେ ବସ୍ ଷ୍ଟାଣ୍ଡ, ଆଉ ଟିକେ କାମ୍ ଥିଲା ହେତି ମାଇଁ ଘର୍ ଦି ବେଲେ ହେତି ଯାଇଥିଲି, ଆଉ ବସ୍ ବି ପଲେଇ ଆଇଲା। ଆଉ ମୁଇଁ ବସ୍ ଥି ଫିର୍ ପଲେଇ ଆଇଲି। ଆଇଲି ଜରିଆ ବାହାରଲି, ତ ଭେନେ ସୁଇଁ ଗୁଟେ ଆଇଲି ବେଲେ ଭିଡ଼ିଓ ନି କରି। ତ ଇଟା ଦେଖ ନଜାରା କେନ୍ତା ଅଛେ ଯେ ମସ୍ତ, ଆମର୍ ଆଡ଼ର୍ ଧାନ୍ ବି କାଟି ପକାଲେନ। ତ ଇଟା ନେ ଦାଦା ଗୁଟେ ଥିଲା, ଭାଇ ଗୁଟେ ଥିଲା, ଦିଅର୍ ଗୁଟେ ଥିଲା। ତ ଇଟା ମୁଇଁ ଚାଲି ଚାଲି ଯାଉଛେଁ ଆମର୍ ଘର୍ ଦି। ତ ଇଟା ଘର୍ ଦିର ରାସ୍ତା। ଯାଉଛେଁ ମୁଇଁ ଘର୍, ମୋର୍ ମା ଘର୍ କହ ତ। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆରୁ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଇଟା ଛେଲ୍ ଦେଖ, ଆଉ ଦେଖା ହେମା ନେକ୍ସଟ ବ୍ଲଗ୍ରେ। Bye bye.